ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ପାଟଣେଶ୍ୱରୀ, ଜୟ ମା ସମଲେଇ। ବଡ଼ମାନଙ୍କୁ ମୋର ଜୁହାର ଓ ସାନମାନଙ୍କୁ ମୋର ଢେର ସାରା ସ୍ନେହର ଭଲ ପାଇବା ଆଉ ଆଶୀର୍ବାଦ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ସମସ୍ତେ ଭଲ୍ ଅଛୁଁ। ତ ଦେଖମା ଆଜିର ଭିଡିଓ। ମୁଇଁ କଲ୍ୟାଣୀ, ମୋର ତୃପ୍ତି ପ୍ରଧାନ ସମ୍ବଲପୁରୀ ବ୍ଲଗ୍ ଚ୍ୟାନେଲ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ। ନୂଆ ପୁରୁଣା ଯାହା ବି ମୋର ଚ୍ୟାନେଲ୍‌ରେ ଜୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ ଆଉ ସମସ୍ତଙ୍କୁ ଦିଲ୍ ସେ ଧନ୍ୟବାଦ। ଆଉ ଇ ଭିଡିଓଟା ହଉଛେ ମାର୍ଚ୍ଚ 12 ତାରିଖର ଭିଡିଓ। ମାର୍ଚ୍ଚ 12 ତାରିଖ ମୋର ବର୍ଥଡେ ଥିଲା, ତ ଭିଡିଓ ଟିକେ ଲେଟ୍‌ରେ ଯାଉଛେ, ହେଥିର୍ଲାଗି ସରି। ଏଡିଟ୍ କରି ନି ପାରଲି ତ ଲେଟ୍‌ରେ ଯାଉଛେ। ଆଉ ଏଟା ଚା ହେଇଗଲା ସକାଲର। ତାପରେ ଏଟା ନାସ୍ତାର ଲାଗି ଆଲୁ ପକୁଡ଼ି, ବାଇଗଣ ପକୁଡ଼ି ଆଉ ପକୁଡ଼ି ଏନ୍ତା କରି ଛଣା ହଉଛେ। ତ ନାସ୍ତା କରବାର୍ ଲାଗି। ଆଉ ଦେଖିପାରୁଥିବେ, ଏଟା ବାଇଗଣ ପକୁଡ଼ି ଛଣା ହଉଛେ, ମୋର୍ ମା ଛାଣୁଛନ୍। ଆଉ ବହୁତ ସାରା ରେସିପି ପତର ଆଜି ବନେଇଛେ, ମୁଇଁ ଆପକେ ସେୟାର କରୁଛେଁ, ଭିଡିଓକେ କଣ୍ଟିନ୍ୟୁ କରୁନ୍। ଦେଖୁନ୍, ଏଟା ମୋର୍ ମା ରଖିଛନ୍ କଞ୍ଚା ଚିଙ୍ଗୁଡ଼ି, ମାନେ ବେଶୀ ଛୋଟ୍ ନାଇଁ, ବେଶୀ ବଡ଼ ନାଇଁ, ମଝିରି ସାଇଜର ଚିଙ୍ଗୁଡ଼ି। ଦେଖୁନ୍, ଭାତ ଫୁଟୁଛେ, ଆଉ ଡାଲି ବି ହେଇଗଲାନ, ରନ୍ଧା ବଢ଼ା ଅଲରେଡ଼ି ସରିଗଲାନ। ମୁଇଁ ପରେ ଟିକେ ଟିକେ ଏଟା ଜଷ୍ଟ ସେୟାର କରିଦେଇଛେଁ। ଆଉ ଏଟା ଦେଖୁନ୍, ମଟନ୍ ଝୋଳ। ତ ଆଜି ସ୍ପେଶାଲ ବର୍ଥଡେରେ ମଟନ୍ ବନିଥିଲା, ଆଉ ବି ବହୁତ ରେସିପି ବନା ହେଇଛେ, ମୁଇଁ ଆଗକେ ଆପଣମାନକେ ସେୟାର କରିଛେଁ, ଭିଡିଓକେ କଣ୍ଟିନ୍ୟୁ କରୁନ୍। ଦେଖୁନ୍, ଏଟା ଛେଲି ପୁଟା, ମାନେ ମେଲଛା ପୁଟା ଏ, ମେଲଛା ଆଉ ରକ୍ତି ପୁଟା ଏ, ଭଜା ହେଇଛେ। ତ ଆପଣମାନକେ କାହା କାହାକେ ଭଲ୍ ଲାଗ୍ସି ରକ୍ତି ପୁଟା, କମେଣ୍ଟରେ କହେବେ। ଆଉ ଏଇଟା କିନି ଚିଙ୍ଗୁଡ଼ି ଆଉ ବଡ଼ି କରିକିନି ବେସର କରାହେଇଛେ। ବେସରରେ କିନି ଜିରା ଟିକେ, ସୁରଷୋ ଟିକେ ସବୁ ଦିଆହେଇଛେ, ଲେସୁନ୍, ମିର୍ଚା ତାଙ୍କର ବଟା ହେଇକିରି କରାହେଇଛେ। ଆଉ ଦେଖୁନ୍, ଭାତ ବି ଛଣା ହେଇଗଲାନ। ତ ରନ୍ଧା ବଢ଼ା ଆମର୍ ସବୁ ସରିଗଲାନ। ତାପରେ ଖାନା ପିନା ସମସ୍ତେ କଲୁଁ। ଏଇଟା ଦେଖୁନ୍, ଆଜ୍ଞା ବସିଥିଲେ, ତ ଇନ ଭିଡିଓ ବନଉଥିଲି ତ ହାଏ କରୁଥିଲେ। ତାପରେ କେକ୍ କଟିଂର ଲାଗି କିନି ସବୁ ରେଡି କରାହେଲାନ। ଦେଖୁନ୍, ଇଟା ବେଶୀ ସଜାବଟ ନି କରି, ଏନ୍ତା ସାଧା ସିମ୍ପଲ୍ ଅଛେ। ତ ବେଶୀ ସଜାବଜା ନି କର ବୋଲି ଜଷ୍ଟ ବେଲୁନ୍ ଗୁଡ଼ା ଦୁଇଟା ଛୁଆମାନେ ଫୁକିଥିଲେ। ଆଉ ଏଟା କିନି ଫ୍ୟାମିଲି ଫଟୋ ସୁଟ୍ କରିଥିଲୁ, ତ ଫଟୋ କ୍ଲିପ୍ କେତେଟା ଦେଇଛେଁ। ଆଉ ଏଟା ଟିକେ ଭିଡିଓ ଟିକେ ଜଷ୍ଟ ମୋର୍ ଭଉଣୀ ବନେଇ ଦେଇଥିଲା। ଆଉ ମୋର୍ ସାନ ଭଉଣୀ କିନି କ୍ୟାମେରା, ମାନେ ଭିଡିଓରେ ନାଇନ, ସେ କ୍ୟାମେରାମ୍ୟାନ୍ ହେଇଛେ, ତ ଭିଡିଓ ବନଉଛେ ସେ। Happy birthday to you. Happy birthday, dear Sidhu. Happy birthday to you. ଆଉ କିନି ମୋର୍ ତଣ୍ଟି ଟିକେ ବସି ଯାଇଛେ ଯାତ୍ରାରେ କିନି। ଆପଣମାନେ ତ ଜାଣିଛନ୍, ଆମର୍ ଗାଁରେ କିନି, ମା ଘର ଗାଁରେ ଯାତ୍ରା ହଉଥିଲା, ମାନେ ମହାରାତ୍ରିର ଲାଗି କିନି ମେଳା ଲଗେଇଥିଲେ। ତ ମେଳା ଆସିଥିଲା, ତ ବୁଲାବୁଲି କଲୁ, ବେଲେ ଆଇସ୍କ୍ରିମ୍ ମାନେ ଖାଇ ଖୁଆ ଦେଇକରି ଥଣ୍ଡାରେ ବୁଲି ବୁଲା ଦେଇକି ତଣ୍ଟି ବସି ଯାଇଛେ। ତ ମେଳାର ଭିଡିଓ ମାନେ ଆସ୍ବା, ଆପଣମାନେ ଦେଖବାକେ ନାଇଁ ଭୁଲବେ, ଦେଖବେ। ତ ଭିଡିଓ ଏଡିଟ୍ କରି ନି ପାରବା, ଭିଡିଓ ମୋର୍ ପାଖେ ବହୁତ୍ ରହିଗଲାନ, ତ ଭିଡିଓ ଆଗକେ ଦେମି ମେଳାର ଭିଡିଓ। ଆଉ ମହାରାତ୍ରି ମାନେ ଜାଗର ରାତ୍ରିଟା କେନ୍ତା କାଣା କଲେ ସବୁ ଦେମି ଭିଡିଓ, ଆପଣମାନେ ଦେଖବେ। ଆଉ ଏଟା କିନି କେକ୍ କଟିଂ ସଲା, ସମସ୍ତଙ୍କେ ଟିକେ ଟିକେ ଖୋଉଥିଲି, ସମସ୍ତେ ଖୋଉଥିଲେ ମତେ ବି, ଆପଣମାନେ ତ ଭିଡିଓରେ ଦେଖିପାରୁଥିବେ। ଆଉ ତାପରେ ସମସ୍ତଙ୍କୁ, ବଡ଼ମାଙ୍କୁ ଯେତେ ଜୁହାର ମୁଡ଼ିଆ କରିକି ସମସ୍ତଙ୍କନୁ ଆଶୀର୍ବାଦ ନଉଥିଲି। ଆଉ ମୋର୍ ବାପା କିନି ଇନ ଭିଡିଓରେ ନାଇନ, ମୋର୍ ବାପା ଦୁକାନରେ ବସିଛନ୍। ଆମର୍ ଦୁକାନ ଅଛେ ତ ମା ଘର ଗାଁରେ, ତ ଦୁକାନରେ ବାପା ବସିଛନ୍, ତ ହେଥିର୍ ଲାଗି ତାଙ୍କର୍ ଫଟୋ ନେଇନ। ମୁଇଁ ପରେ ଫେର୍ କେକ୍ ନେଇକିରି ମୋର୍ ବାପାକେ ଖୁଆଲିନି ଦୁକାନରେ, ଆଉ ତାଙ୍କର୍ ଆଶୀର୍ବାଦ ନେଲି। ଆଉ ଇଟା ଫଟୋ କ୍ଲିପ୍ କେତେଟା ଥିଲା, ତ ଆପଣମାନକେ ସେୟାର କରିଦେଇଛେଁ। ଆଜିର ଭିଡିଓଟା କେନ୍ତା ଲାଗଲା, କମେଣ୍ଟରେ ସିଓର କହେବେ। ଏଡିଟ୍ କରି ନି ପାରଲି ତ ଟିକେ ଲେଟ୍‌ରେ ଯାଉଛେ। ଇଟା ମାର୍ଚ୍ଚ 12 ତାରିଖର ଭିଡିଓ। ଭିଡିଓକେ ଏଣ୍ଡ କର୍ମା, ରହିଲି, ବାଏ ବାଏ।